ତ ଦେଖୁନ୍ ଦର୍ଶକ ବନ୍ଧୁ, ଦେଖିପାରୁଥିବେ ଏଇଟା ଯେନ୍ଟା କି ଭେଲୁଆ ଗଛ୍ ଏ। ଆଗରୁ ତ ମୁଇଁ ଭିଡ଼ିଓ ଗୁଟେ ଅପଲୋଡ଼ କରିଥିଲି ଆମର୍ ଚ୍ୟାନେଲ୍ରେ, ଆଉ ଫେର୍ ଗୁଟେ ଅପଲୋଡ଼ କରୁଛେଁ। ଦେଖୁନ୍, ଦେଖିପାରୁଥିବେ ଯେନ୍ଟା କି ଇଟା ଭେଲୁଆ ଏ, ଦେଶୀ ଭେଲୁଆ। ବିଭିନ୍ନ ପ୍ରକାର ବଜାରରେ ଏନ୍ତା ଟାଉନ୍ ଏରିଆ ମାନକେ ଦେଖବାର୍ ଲାଗି ପାଉଥିବେ ଲଙ୍କା ଭେଲୁଆ। ତ ଇଟା ଦେଶୀ ଭେଲୁଆ ଏ, ଯେନ୍ଟା କି ଜଙ୍ଗଲେ ହେସି, ଝାର୍ ପତରା, ଗାଁ ଗହଲି, ଝାର୍ ଜଙ୍ଗଲରେ ଇଟା ଦେଖବାର୍ କେ ମିଲସି। ଆଉ ଏଇଟା ଦେଖୁନ୍, ଯେନ୍ଟା କି ପାଚଲା ଭେଲୁଆ ଦେଖିପାରୁଥିବେ। ତ ପାଚଲା ଭେଲୁଆ ଟିକେ ଦେଖେଇ ଦଉଛେଁ, ଭିଡ଼ିଓରେ ଦେଖୁଥୁନ୍। ଯେନ୍ଟା କି ଇଟା ପାଚଲା ଭେଲୁଆ, ଦେଖୁନ୍ କେନ୍ତା ପାଚିଛେ, ଇଟା ଦେଖୁନ୍। ଆଉ ଯେନ୍ଟା କଞ୍ଚା ଭେଲୁଆ ଦେଖୁନ୍, ଦେଖିପାରୁଥିବେ କଞ୍ଚା ଭେଲୁଆ। ତ ଇଟା କଞ୍ଚା ଦିଶସି, କଞ୍ଚା ଥିଲେ ଏନ୍ତା ଦିଶସି, ଆଉ ପାଚଲେ ଏନ୍ତା ଦିଶସି, ଦେଖୁନ୍, ଦେଖିପାରୁଥିବେ। ତ ଏଇଟା ବହୁତ ଜୋରେ ପାଚିଛେ, ମୁଇଁ ଇହାଦେ ତୁଲମି। ତ ତୁଲବାର ଆଗରୁ ଇଟା ସୁଟିଂ ଟିକେ କରିଦଉଛେଁ। ଭିଡ଼ିଓ ଯଦି ଭଲ୍ ଲାଗଲା, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରି ରଖିଦେବେ। ଆଗକେ ଏନ୍ତା ନୂଆ ନୂଆ ଭ୍ଲଗ୍ ଭିଡ଼ିଓ ମାନେ ବହୁତଟି ଆସବା, ଆମର୍ ଚ୍ୟାନେଲ୍ରେ ଜୁଡ଼ି ରହିଥଉନ୍। ଲାଇକ୍, କମେଣ୍ଟ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିଥଉନ୍। ଆଗକେ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଗାଁ ଗହଲି, ଖେତ୍ ଖଲା, ଡୁଲି ବାହାଲ, ଟାଉନ୍ ସବୁ ପ୍ରକାର ଭିଡ଼ିଓ ଆସବା ଆମର୍ ଚ୍ୟାନେଲ୍ରେ, ସବୁ ପ୍ରକାରଟା ଆସବା। ଆର୍ ଦେଖୁନ୍, ଯେନ୍ଟା କି ଭେଲୁଆ ଏଇଟା କେନ୍ତା ଫଲିଛେ, କଞ୍ଚା ପାଚଲା ମିଶିକରି ଅଛେ। ଯେନ୍ଟା କି ପାଚଲାଟା ମୁଇଁ ତୁଲି ନେମି ଆଉ କଞ୍ଚାଟା ପାଚଲେ ଫେର୍ ନେମି। ଦେଖୁନ୍, ଦେଖିପାରୁଥିବେ, ପାଚଲେ ଏନ୍ତା ଦିଶସି। ଦେଖୁନ୍, ଇଟା ପାଚିଛେ, ତଲୁ ଯେନ୍ଟା ଫଲିଛେ, ଆଉ ଉପରେ ବି ବହୁତଟେ ପାଚିଛେ, ଉପରକେ ତ ଲମ୍ପେ ନି ହୁଏ। ଦେଖୁନ୍, ଇଟା ଭେଲୁଆ ଗଛ୍ ଏ, ତାର୍ ଗଛ୍ ଏନ୍ତା ଦିଶସି। ଆପଣଙ୍କର ଆଡ଼େ ମିଲସି କି ନି ମିଲେ, ଟିକେ କମେଣ୍ଟ କରୁନ୍। ଆମର୍ ଆଡ଼େ ତ ବହୁତ ଜୋରରେ ମିଲସି ଏନ୍ତା ଭେଲୁଆ ଖାଇବାର୍ ଲାଗି। ତ ଏଇଟା ଥିଲା ଭେଲୁଆ ଭିଡ଼ିଓ। ତାର୍ ବିହନ ଦେଖୁନ୍, ତାର୍ ମୁଞ୍ଜି ଇଟା କଲିଆ ରହେସି, ଆଉ ତାର୍ ଫଲଟା ହଲଦିଆ ରହେସି ପାଚଲେ। ତ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିଥଉନ୍। ଆଗକେ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ବହୁତଟେ ଆସବା। ଇନଷ୍ଟାଗ୍ରାମରେ ଦେଖୁଛନ୍ ବୋଲେ ଟିକେ ଫଲୋ କରୁନ୍, ଫେସବୁକ୍ରେ ଦେଖୁଛନ୍ ବୋଲେ ଫଲୋ କରୁନ୍, ଆର୍ ୟୁଟ୍ୟୁବରେ ଦେଖୁଛନ୍ ବୋଲେ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିଥଉନ୍। ଆଗକେ ଏନ୍ତା ଭ୍ଲଗ୍ ଭିଡ଼ିଓ ମାନେ ନୂଆଟା ଆସବା। ଦେଖୁନ୍ ଭେଲୁଆ, ଆର୍ ଥରେ ଦେଖେଇ ଦଉଛେଁ। ଭିଡ଼ିଓ ବେଶୀ ଲମ୍ବା ହେଇଯିବା ଆଉ ବେଶୀ ସୁଟିଂ ନି କରେନ। ରଖୁଛେଁ। ଭଲ୍ ଲାଗଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥିବେ।